7:30, 8:30 ବେଲେ ଭଙ୍ଗା ଏନ୍ତା। କେତେ ବାଜିଛେ ଯେ, 21:02 ହେଇଛେ। 21 ବଏଲେ କେତେ ହେଇଛେ ଆମେ ନାଇଁ ଜାନା। ମୁଇଁ 21 22ର ଟାଇମ୍ ଟେବୁଲ୍ ନାଇଁ ଜାନେ। ଏଟା ବାବୁର ବାର୍ଥଡେ କାଲକେ, ତାକେ ଚକୋଲେଟ୍ ଆଣି ଦେଇଛନ୍ ସ୍କୁଲନେ ବାଣ୍ଟବାର୍ ଲାଗି। ଗୋଟେ ପ୍ୟାକେଟ୍ ଖାଲି ତାକର୍ ସେକ୍ସନ୍ ନେ ଦେବା। ଆର୍ ଆଜି ଆମର୍ ଗ୍ୟାସ୍ ସରିଲା କିନେ, ତ ଇଟା ଆଣିଛନ୍ ନାନ୍ ଆଉ ଦାଲ୍ ଫ୍ରାଏ। ବାବୁ ଇଟା, ହାପି ବାର୍ଥଡେ ବେଟା। Thank you. ସବୁ ଲୋକ୍ କାଲି ହାପି ବାର୍ଥଡେ ବଲବ। ଆର୍ ଆମର୍ ମ୍ୟାଡ଼ାମ୍ ଶୁଇଦେଲେ ନା। ଆର୍ ଆମର ଗିଫ୍ଟ ଗୁଟେ ମିଲିଛେ। ଆମର୍ ମ୍ୟାଡ଼ାମ୍ ଇଟା ଶୁଇଦେଲେ ନା। ମତେ ମିଲିଛେ। ଆର୍ ଇଟା ତାକେ ଗୁଟେ ଅର୍ଡ଼ର କରାହେଇଛେ, ଇଟା ସେ ୱାଚ୍ ଲାଗି ସେଦିନ କାନ୍ଦଲା କି ନାଇଁ, ତ ହେଟା ୱାଚ୍ ଗୁଟେ ଅର୍ଡ଼ର କରିଦେଲା, ଆଜି ଆଏଲା, କାଲକେ ତାର ହାପି ବାର୍ଥଡେ। ତ ଆମେ ଖାଇସୁଁ। ବାପା ଆଣିଦେଲେ ଆର୍ ଆର୍ ଥରେ ସେ ତାକର୍ କାର୍ କାର୍ ସାଙ୍ଗେ କଥା ହେଇଯାଇଛନ୍। ହଁ, ହେଲା, ହେଲା, ହେଲା। କହ ନା। ଦେଖ। ଆୟୋ, ନାଇଁ ଦିଶବାର୍ ଏତି। ଦିଶୁଛେ ନା? କିଛି ବି ନାଇଁ ଦିଶବାର୍। କିଛି ବି ନାଇଁ ଦିଶବାର୍। ଇଟା ଗେମ୍, ସରି, ଗେମ୍। ତାକୁ ଚଲେଇଲେ ଇଟା ପିକ୍ଚର ବନେନି ନା, ଛାଡ଼। କାଲକେ ସକାଲେ ଡ୍ରେସ୍ କିଣି ଯିମୁ, ତାପରେ ଡେକ୍। ଡେକ୍ ଗୁଟେ କିଣି ଯିମୁ, ଛୋଟିଆ ବକ୍ସ ଟାଇପ୍‌ର, ବୋଲେ ସବୁଦିନ ଲାଗି ବଲନୁ। ସେ ଆମ୍ମା ସେ ସନ୍ଧ୍ୟା ବୋଲେ ସକାଲେ ପୂଜା କରସି କିନି, ତ ତାରଟା ଖରାପ ହେଇଗଲା, ତ ଆର୍ ଗୁଟେ ନୂଆଟା ଗୁଟେ କିଣିମୁ ବୋଲସି ଯେ ସେଟା ଟିକେ ଦେଖି ଯିମୁ। ତାପରେ କାଲକେ ଦେବୀ ମାର ଭିଡ଼ିଓ ଦେଖି ଯିମୁ, ଭିଡ଼ିଓ ଦେଖି ଯିମୁ ବୋଲସି। ଦେବୀ ମାନକେ ଯିମୁ ବୋଲେ ତ ଜଣେ ତ ଖୁବ୍ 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 ରିକ୍ୱେଷ୍ଟ କରୁଛନ୍ କି ନାଇଁ, ଦେବୀ ମାର ଭିଡ଼ିଓ ଦିଅ, ଦେବୀ ମାର ଭିଡ଼ିଓ ଦିଅ, ଦେବୀ ମାର ଭିଡ଼ିଓ ଦିଅ, ପ୍ଲିଜ୍, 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 ପ୍ଲିଜ୍ ବୋଲି କରି। ତ ତାଙ୍କର୍ ଲାଗି ଆମେ ଭିଡ଼ିଓ ବନେଇ ଯିମି ବୋଲ ତ। ଆରୁ ଭିଡ଼ିଓ ଦେବି, ମାର୍କେଟ ଯିମୁ, କାଲକେ ଟିକେ ଖୁବ୍ ଏନ୍ଜୟ ମସ୍ତି କରମୁ। ଆପଣମାନେ ବନେଇ ରହିବେ। ଦେବୀ ମାର ଏକ୍ସଟ୍ରା ଭିଡ଼ିଓ ଦେବି ବୋଲ ତ, ଆରୁ ଇ ବ୍ଲଗ୍ ଅଲଗା ଦେବି। ଭଲ ଲାଗ୍‌ବା ବୋଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଆଜି ତ ନାଇଁ କାନୁ ସେ ବରା କଣି ଥିଲା କିନି, ତ କାଲି ରାତି କିଣି ଆନି ଗଲ। ତ ମୁଇଁ କପଡ଼ା ତ ଆଜି ଧୋଇଲି, ଆମ୍ମା ପୂଜା ପୂଜି କରିଦେଲା, ମୁଇଁ ଭିଡ଼ିଓ ବି ସୁଟ୍ ନାଇଁ କରିନା। ଖଜା ମିଠା ତାର୍ ବାପା କିଣି ଦେଇଥିଲେ ସକାଲେ, ଆରୁ ଫୁଲାଲିଆ, ଆର୍ ଆମ୍ମା ଘରେ ଖିରି ରାନ୍ଧିଥିଲା। ତ ପୂଜା ପୂଜି କରିଦେଲା, ଆର୍ ମତେ ଖିରି ଦଉଥିଲା ଯେ ମୁଇଁ ତ ସେମିଆ ଖାଇଥିଲି କିନି, ତ ମୁଇଁ ନାଇଁ ଖାଏନା ଖିରି ବୋଲିକରି କହେଲା କି ଝିଅ ଖାଏଲା, ଝିଅ ରଖିଦେଇଥିଲା। ତ ଆମେ ଖାଇସୁଁ। ସକାଲେ ମିଲମୁ। ସକାଲେ ଭେଟ୍ ହେମା। ଏଟା ଆର ଦିନ ସନ୍ଧ୍ୟାର ଭିଡ଼ିଓ। ସେମାନେ ସ୍କୁଲ ଗଲେ, ଟିଉସନ୍ ଗଲେ, ତାପରେ ଏଟା ମାର୍କେଟ ବାହାରନୁ ବଲନ୍ ଟିଉସନ୍‌ରୁ ଏକା। ତ ସେ ଚାଲ୍ ଡ୍ରେସ୍ କିଣି ଯାଉଁ ବେଲାକେ, ନାଇଁ, ଡ୍ରେସ୍ ନାଇଁ କିଣି ଯାଉଁ, ଆରୁ ଖାଲି ଡେସ୍କ ବକ୍ସ ଗୁଟେ କିଣମୁ ନା ବେଲାକେ ଏଟା ଆଇଛୁଁ ଦୁକାନ୍‌କେ। ଏଟା କାଢ଼ି ଦେଲାକେ ଦେଖୁଛୁଁ। ତାର୍ ବାପା ହେଟା ଚେକ୍ ଫେକ୍ କରୁଛନ୍ ବୋଲେ ସେ ଲୋକ୍ ଶିଖେଇ ସୁଖା ଦଉଛେ ବଲନୁ। ମୋର୍ ପିଲାର୍ ଏନ୍ତି ଭକୁଆ କିଏ ଦେଖ, ବାର୍ଥଡେ ଦିନ ଲୋକ୍ ଡ୍ରେସ୍ ଲାଗି ଲୋକ୍ କାନ୍ଦସନ୍, ସେ ବକ୍ସ ଲାଗି କାନ୍ଦୁଛେ। ବଜେଇମୁ, ଡ୍ୟାନ୍ସ କର୍ମୁ ଆରୁ ସବୁଦିନ ଲାଗି ରହେବା ବୋଲି କରି। ତ ଇଟା ଆମେ ନାଇଁ କିଣିଦେ ବଲ ତ, ଆମ୍ମା ଏକା ପଏସା ଦେଲା, ସେ ମକେ କିଣିଦେ ଆର୍ ତୁଇ ଗିଫ୍ଟ ଦେ ବୋଲି କରି କହେଲା ହେଟା। ତ ମୁଇଁ ଯେନ୍ଟା କିଣିଦେଲେ ତାର୍ ବାପା ପଏସା ଦେସନ୍, ସେ କାଁ ବୋଲସି କି ତୁଇ ମକେ କାଁଟା କିଣିଦେଇଛୁ ବୋଲସି। ତ ତାକେ ସେ ସ୍ମାର୍ଟ ୱାଚ୍ ଗୁଟେ, ସ୍ମାର୍ଟ ୱାଚ୍ ବଏଲା କି ନାଇଁ, ତ ସ୍ମାର୍ଟ ୱାଚ୍ ଗୁଟେ ତାକେ ଅର୍ଡ଼ର କରିଦେଲା, ସେଟା ବି ତାର୍ ବାବା ପଏସା ଦେଲେ। ତ ମନା ନାଇଁ ଦିସେ ନା, ମୁଇଁ ଯେତେ କଲେ ବି ପିଲା ଟୁକେଲ୍ ଖାଲି ଆମ ବାପା କରିଦେଲେ, ଆମ ବାପା କରିଦେଲେ ବୋଲସନ୍। ଝିଅ ବି ହେନ୍ତି ବୋଲସି, ପୁଅ ବି ହେନ୍ତି ବୋଲସି, ଛୁଆ ଲୋକର୍ କଥା। ତ ଇଟା କିଣଲୁ ଆରୁ ବାହାରଲୁ। ବାହାରଲା ପରେ ନେଇକନୁ ସେ ସ୍ମାର୍ଟ ୱାଚ୍ ଆନଲେ କିନି, ଯେନ୍ ଦିନ ଫିଟିଂ କରବାର୍ ଦିନ, ସେଦିନ ତାର୍ ବାପା ସେ ତାର୍ ଫିତାକେ ଟିକେ ଛିଡ଼େଇ ଦେଇଥିଲେ କିନି, ତ ଫିତା ଗୁଟେ ଲଗଉଁ ବଲଲାକେ ୱାଚ୍ ଦୁକାନକେ ଗଲୁ। ଆର୍ ୱାଚ୍ ଲଗେଇଲୁ ବୋଲେ ୱାଚ୍‌ର ଫିତା ଲଗେଇଲୁ। ଆରୁ ଇନେ ବି ଅଛେ ବଏଲା ସେ। ଦେଖ, ସେ ୱାଚ୍‌ର ଦାମ୍ ହଉଛେ 450 ହେଁ, ଆର୍ ସେ ତାର୍ ଫିତା ହଉଛେ 250 ଟଙ୍କା ବଏଲା। ସେଟା ବି ଯେନ୍ ଦିନ ଆନଲାଟା ସେ ଦିନ ଛିଡ଼ିଗଲା। 4 ଦିନ କି 8 ଦିନ କାମ୍ କରିଥିଲେ ସେଟା ଅଲଗା କଥା। ତ ଯେନ୍ ଦିନ ଆନଲେ ସେ ଦିନ ଫିଟିଂ କଲା ଦିନ ଏକା ଛିଡ଼ିଗଲା କିନି, ତ ହେଟା ଟିକେ ଦୁଃଖ ଲାଗଲା ବଲ ତ। ତ ଇଟା ଆଇଛୁଁ ୱାଚ୍ ଦୁକାନକେ, ସେ ଲୋକ୍ ଇଟା ଫିଟିଂ କରି ଦଉଛେ। ଆରୁ ଏନ୍ତି ୱାଚ୍ ମନ୍ ନେ ବି ଅଛେ, ଇଟା ତମେ କେତେ ଟଙ୍କା ଦେଲ ବୋଲି କରି କହେଲାକେ ସେ ଆମେ 450 ଦେଲୁ, ଇଟା ଅନଲାଇନ୍ କରିଥିଲୁ। ଆରୁ ସେ କହେଲା କି ଇନେ 1000 ଟଙ୍କା ଅଛେ ମୋର୍ ନେ ବୋଲି ସେ ବି ଘଣ୍ଟା ଦେଖେଇଦେଲା। ଆର୍ ହେ ତାର୍ ଫିତାକେ 250 ଟଙ୍କା ନେଲା ବଲ ତ। ଇଟା ସବୁ ଭେରାଇଟିର ଲେଡ଼ିଜ୍, ଜେଣ୍ଟସ୍, ୱାଲ୍ କ୍ଲକ୍ ସବୁ ଅଛେ। ଦୁକାନ ମାନକେ ତ ରହିସି ନା, ଯେତେ ମୋବାଇଲ୍ ହଉ, ଯେତେ ଯାଁଟା ହଉ, ଯାର୍ ସଉକ୍ ସେନ୍ତା ବଲ ତ ଲୋକ୍ ପିନ୍ଧସନ୍। ମୋବାଇଲ୍ ଧରିଥିଲେ ବି ୱାଚ୍ ପିନ୍ଧୁଛନ୍ ବଲ ତ। ଆର୍ ଘରେ ତ ନିହାତି ଦରକାର୍ ୱାଲ୍ ୱାଚ୍ ଗୁଟେ। ତ ଇଟା କିଣଲୁ ଆରୁ ସିଧା ଗଲୁ ଟିଫିନ୍ ଦୁକାନ। ଟିଫିନ୍ ଦୁକାନୁ କେକ୍ ଦୁକାନ ଗଲୁ, ସବୁ ଧରଲୁ ଆରୁ ଭାଗି ଆଇଲୁ। ତାପରେ ଡାକି ଡାକି ଗଲୁ ଛୁଆ ପିଲାମାନକେ। ତାପରେ ଆଇକରି କାଟି କୁଟା ଦେଲୁ, ସେଟା ବି ବଜାଲାକେ ନାଇଁ ବାଜଲା। ସେ ତାର୍ ବାପା ବଜାଲା ବେଲେ ବାଜଲା ସେ ରାତି ନେ ବଲ ତ ସେ ବକ୍ସ। ତ ଯେନ୍ ଦିନ ଆନଲାଟା ସେଦିନ ତ ସିଷ୍ଟମ୍ ଟିକେ ନାଇଁ ଜାନି ହୁଏ କିନି, ତ ତାର୍ ବାପା ବଜେଇ ଦେଲେ ଯେ ବାଜଲା। ତାପରେ ସେମାନେ ଗଲାକେ ନଚା ଡେଗା କର୍ମୁ ବୋଲିକରି କହେଲାକେ ନାଇଁ ବାଜିନା। ତ କିଛି ନଚା ଡଗା ବି ନାଇଁ କରିନା। ଆର୍ ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରିଦେବେ। I was yours, you were mine. But it's time to କାଁ ହେଲୁ? ଥାନା ନେ ଦେଖ କେତେ ଲୋକ୍ ଦେ। ଥାନା ନେ ଲୋକ୍। କେତେ ଗଣେଶ ପୂଜା କେତେ ସୁନ୍ଦର କରି ବନଉଛନ୍ ଦେଖ, ଦେହଟା, ଏ ଦେହ ଦେଖ। ବଢ଼ିଆ କରି ସଜଉଛନ୍। ଏ ସବ୍ ଫ୍ରି। ଏଇ ତଲାଟା ଗୋଟେ ଧର, ନହେଲେ ଏଇ ହ୍ୱାଇଟ୍‌ଟା ଧର। ଏଟା ଝିଅମାନଙ୍କରଟା। ଏଇଟା ନେବୁ, ଏଇ ବୋତଲ। ନହେଲେ ଏଇ ଫୁଲଟା ନେବୁ। ଏଇ ଫୁଲ। ଏଇଟା, ଏଇଟା, ଏଇଟା। ହଏ, ହଏ। ଦେଖ, ଜୁହାର ହେଇଯାଇଛି, ଦେଖ, ଦେଖ। ଏଇଟା ଭଲ୍ ଦିଶୁଛେ ନା? ଫୁଲ୍, ଫୁଲ୍, ଫୁଲ୍। ବେକାର ଦିଶୁଛେ। ଏତେ ଟୋପି ମାନେ, ଏତେ ଟୋପି ମାନେ, ହଏ, ହଏ। ହଁ, ହଁ। କେନ୍ ଯେ କିଣ୍ଡର ଜୟ? ମନେ ପଇସା ତ ନାଇଁ ନା ଏଇଟା। 10 नहीं। ହେଇଗଲା ଦେଖ। G E N N A T। Birthday ସବୁ ଜିନିଷ୍ ଏନେ ମିଲବା ନା, ନାଇଁ ବାବୁ? ଚଲୋ। କେତେ ମନ୍ ଥିଲା। କେତେ ବଢ଼ିଆ। ତାକେ ମନ୍ ଥିଲା ଇନେ ନେ। ଏନେ ଗଣେଶ ମୂର୍ତ୍ତି ମାନେ ବିକୁଛନ୍। କିଏ ଜାନେ ବୁଆ? ଲାଗୁଛି। ବାବୁକେ ଧରଲା ଏନ୍ତି ଧରି ଧରି ଯାଉଛନ୍। ମାର୍କେଟ୍ ନୁ ଆଇଲୁ କିନି, ମାର୍କେଟ୍ ନୁ ଆଇଲା ପରେ ଘର୍ ଘର୍କେ ଡାକି ଗଲୁ ଛୁଆମାନକେ। ତାପରେ ଛୁଆମାନେ ଆଇଲେ, ତାପରେ ତାର୍ ବାପା ନାଇକେନ ହରବର କରୁଥିଲେ ବୋଲନୁ, ଛୁଆମାନେ ଘର୍କେ ଯିବାଟା ଅନ୍ଧାରେ, ରାସ୍ତା ଘାଟ ମାନେ ଅସୁବିଧା ଅଛେ କିନି ଆମର୍ ଇଆଡ଼େ, ତ ହେଥିର୍ଲାଗି ଜଲ୍ଦି ଜଲ୍ଦି କାଟି ଦଉନା ବୋଲିକରି କହେଲା, ହଁ ତନ ବୋଲିକରି କାଟି କୁଟା ଦେଲୁ ବୋଲନୁ। ତ ଇଟା ଦୁଇ ଭାଇ ଭଏନ୍ କାଟୁଛନ୍, ମୁଇଁ ବି କାଟବି ବୋଲୁଥିଲା କିନି ସେ ଝିଅ। ତ ଦୁଇ ଭାଇ ଭଏନ୍ କାଟଲେ, ତାପରେ ସବକେ ଟିକେ ଟିକେ ଖୁଆଇ ଦେଲେ, ତାପରେ ଟିଫିନ୍ ପତର୍ ଦେଲୁ। କିଛି ତ ନାଇଁ କରିଥାଇ ବୋଲନୁ, ସିଙ୍ଗଡ଼ା, କେକ୍ ଆରୁ ଜିଲେବି କରିଥିଲୁ। ତ ସମସ୍ତଙ୍କେ ଦେଲୁ ଆର୍ ଛୁଆମାନେ ଭଲ୍ କରି ଖୁବ୍ ଲୋକ୍ ଆଇଥିଲେ। ଗୁଟେ ଗୁଟେ ଥର ତ ନାଇଁ ଆସିଥନ୍ କିନି, ତ ଇଥର ବୋଲନୁ ପୁରା ନାଇଁ ଖେଟଲା ଏନ୍ତି ହେଲା ବଲ ତ ଟିକେ ଅନଗର୍ଲା ବୋଲନୁ ଯେ ଏତ୍କି ସଫିସିଏଣ୍ଟ ନାଇଁ ଏଖା ହେଲା। ତ ଗୁଟେ ଗୁଟେ ଥର ନେଇକରି ପୁରା ଅନଗରି ଯାଏସି ଯେ ହେଥିର୍ଲାଗି କମ୍ କମ୍ ବି ଧରୁଁ ବୋଲିକରି କହିଥିଲୁ। ଗଲା ବର୍ଷ ନନୀରଟା ନେଇକେନୁ ଥିଲା ଯେ ପୁରା 3-4 ଦିନ୍ ସେ କେକ୍ ରହିଯାଇଥିଲା। ତ ଇଟା ଆଇସ୍ କେକ୍, ଆଇସ୍ କେକ୍ ବଏଲା, ଆଇସ୍ କେକ୍ ଆଣିଛୁଁ ଆର୍ ଟିକେ ଭଲ୍ ହେଲା, ସବକେ ସଫିସିଏଣ୍ଟ ହେଲା। ଆରୁ ମୋର୍ ପୁଅର୍ ଏନ୍ତା ଭକୁଆ କିଏ ବଲନ, ଇଟା ପୁରୁଣା ଡ୍ରେସ୍‌କେ ପିନ୍ଧଲା ଆର୍ କେକ୍ କାଟୁଛେ, ରଥଯାତ୍ରା ବେଲେ କିଣି ଦେଇଥିଲୁଁ। ତ ମକେ ଡ୍ରେସ୍ ଦରକାର୍ ନାଇଁ, ମକେ ସ୍ମାର୍ଟ ୱାଚ୍ ଆଉ ଡେକ୍ ବକ୍ସ ଦରକାର୍ ବୋଲିକରି କହେଲା, ତାକେ ସେଟା କିଣିଦେନୁ। ବଜାର୍ ଗଲା ବେଲେ ଡ୍ରେସ୍ କିଣବୁ ବଏଲୁ କି ନି, ତ ନାଇଁ, ମୁଇଁ ନାଇଁ କିଣେ ନା ଡ୍ରେସ୍, ଆରୁ ଖାଲି ବକ୍ସ କିଣମା ବୋଲିକରି କହେଲା କେ ସେ ଡେକ୍ ବକ୍ସ କିଣି ଆନଲୁ। ସେନେ ଖୁସି ତାର୍ ମନ୍ ତ। ହେଟା ଯଦି ନାଇଁ କିଣି ଦେଇଥିଲେ ତାର୍ ବାର୍ଥଡେ ଘର୍ ଖରାପ୍ ହେଇଯାଇଥିତା, ତାର୍ ମନ୍ ଦୁଃଖ୍ ହେଇଯାଇଥିତା, ମୁହଁକେ ଆମିଲ୍ ଆମିଲ୍ କରିଥିତା। ଛୁଆମାନର୍ କଥା କାଁଟା, ଆମର୍ ବେଲେ ଇ ଝାମେଲା ମାନେ ନାଇଁ ଥାଇ ବୁଆ, କାଏଁ ବାର୍ଥଡେ, କାଏଁ ମ୍ୟାରେଜ୍ ଆନିଭର୍ସରୀ, କାଏଁ କାଏଁଟା ମାନେ ଏ ଯେ ବାର ଭୁରକୁଟିଟା କରୁଛନ୍। ଆରୁ ନାଇଁ କଲେ ବି ନାଇଁ ଚଲୁଛେ ବୋଲନ୍, ଲୋକଟା ଦେଖଲେ ସେ ଛୁଆ ପିଲାମାନେ ବି ଆମର୍ଟା କର, ଆମର୍ଟା କର ବୋଲୁଛନ୍। ତ ସେ ମ୍ୟାରେଜ୍ ଆନିଭର୍ସରୀ ବି ଆଜିକାଲି କମନ୍ ହେଇଗଲା ନା, 20 ବରଷ୍, 30 ବରଷ୍ ନାଇଁ ମନାଲା ଲୋକମାନେ ବି ମନଉଛନ୍। ଆର୍ ବାର୍ଥଡେ ଘର୍ ବି ସେ ବୁଢ଼ୀ ବୁଢ଼ା ହେଲା ଲୋକ୍ ବି ସେ ପୁଅ ଝି ମାନେ ମନଉଛନ୍, ଆମର୍ ମା'ର୍ ବାର୍ଥଡେ କରୁଁ, ଆମର୍ ବୁଆର୍ ବାର୍ଥଡେ କରୁଁ ବୋଲିକରି। ତ ହେନ୍ତି ଦେଖନ୍ କେଡ଼େ ସୁନ୍ଦର୍ କରି ଛୁଆମାନେ ଅଛନ୍, କେତେ ଭଲ୍ ଲାଗଲା ବୋଲନ୍, ପାଣି ବି ନାଇଁ ମାରି। ଆମେ ଏତ୍କି ଛୁଆମାନେ ଆଇବେ ବୋଲି ଆଶା ବି ନାଇଁ କରିଥାଇ, ପୁରା ସଫିସିଏଣ୍ଟ ହେଇଗଲା, ଭଲ୍ ଲାଗଲା। ମୁଇଁ ବି ଟିକେ କେକ୍ ଖାଇଦେଲି, ସବକେ ଟିକେ ଟିକେ ଖୁଏଇଦେଲୁ, ମୁଇଁ ବି ଖୁଏଇଦେଲି ବଲନୁ। ତ ଆମର୍ ଆୟୁଷ୍ ନେଇକରି ଆମର୍ ଭଏନର ପିଲା ଫୋନ୍ କରିଥିଲା ଇ ଟାଇମ୍ ନେ, ଏ ମା କେନ୍ତା କରୁଛ ବୋଲିକରି। ତ ତୁଇ ନାଇଁ ଆସି ରେ ବାବୁ, ତୁଇ ନାଇଁ ଆସ୍ଲାକେ ଭଲ୍ ନାଇଁ ଲାଗଲା ବୋଲିକରି କହେଲା କେ ନାଇକେନୁ ସେ ଆମ୍ମା ଫୋନ୍ କରିଥିଲା କି ନାଇଁ ବାବୁ, ବାର୍ଥଡେ ଘର୍ ଆଇବୁ ରେ ବୋଲିକରି କହେଲାକେ ତାର୍ ମା ମନା କରିଥିଲା। ତ ଆମ୍ମା ମନା କଲା କେ ତ ତୁଇ ନାଇଁ ଆନି ଆଇଲୁ ନା, ଆନି ଆଇଥିଲା ସିନା ଆଇଥିତି ବୋଲୁଥାଏ। ଯେ ମା ବୁଆ ନାଇଁ ଛାଡ଼ଲେ ଛୁଆମାନେ ଗୁଟେ ଆଇବେ କେଁ? ଆର୍ ତାର୍ ବି ସ୍କୁଲ୍ ଅଛେ, ଟିଉସନ୍ ଅଛେ, ଆର୍ ତାକେ ଅଣା ନିଆ ଟିକେ ଖୁବ୍ ଅସୁବିଧା ହେସି କି ନାଇଁ। ଜୁନାଗଡ଼ୁନ୍ ଆର୍ ଟିକେ ଭିତରର୍ ଗାଁ, 10 କିଲୋମିଟର୍ ପଡ଼୍ସି। ତ ହେଥିର୍ ଲାଗି ନାଇଁ ଆନି ଯାଇ, ଆର୍ ଆମ୍ମା ବି ତ ଚାଲି ବୁଲି ହେତ୍କି ନାଇଁ ପାରବାର୍ ନା, ଘରେ ଘରେ ଯାହା ଯେତ୍କି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଖାଇଲେ ପିଇଲେ ସବୁ ଛୁଆମାନେ ଗଲେ, ତାପରେ ମୁଇଁ ରାନ୍ଧଲି, ନାଇଁ ରାନ୍ଧିଥାଇତା, କିଛି ନାଇଁ କରିଥାଇତା ବଲନ। I was yours, you were mine. But it's time to say goodbye. Didn't know that the honeymoon's just a phase. Now I understand, I learned it firsthand with you. Thought it would last forever. Oh, you should've loved me better. Should've loved me better, 'cause we